everyone, welcome back to my channel. I hope ଆପଣମାନେ ସମସ୍ତେ ବହୁତ ମସ୍ତ ସେ ଥିବେ, ଭଲସେ ଥିବେ। ଆପଣ ଭଲସେ ଥାଉନ୍, ପରିବାର ସାଙ୍ଗେ ବହୁତ ହସ ଖୁସିରେ ରହୁନ୍, ଇଟା ହଉଛେ ମୋର୍ ଭଗବାନଙ୍କ ଆଗରେ ପ୍ରେ। ତ ଆଜିକା ମୁଇଁ ଆକ୍ଚୁଆଲି ଗାଁକେ ଆଇଛେଁ, ଆଉ ଗାଁରେ ତ ଆପଣମାନେ ଜାନିଛନ୍, ତ ଗାଁ ଆସିଲେ ବାଡ଼ି ବଗିଚାକେ ଦେଖବାର୍ ଲାଗି ବହୁତ ପସନ୍ଦ। ତ ବାଡ଼ି ବଗିଚାରେ କାଣା କାଣା ହୋଇଛେ ପନିପରିବା ଚାଷ୍, ମୁଇଁ ଆପଣଙ୍କୁ ଇ ଭ୍ଲଗ୍ରେ ଦେଖାମି। ତ ମୋର୍ ସାଙ୍ଗେ ଯୋଡ଼ି ରହୁନ୍, ଆଉ ଆପଣ ଅଲଗା ଯେନ୍ ଆଡ଼େ ବି ଥାଇକରି ଆମର୍ ଘରର୍ ପନିପରିବାଟା ଇଜିଲି ଦେଖୁନ୍। ତ ଚାଲୁନ୍, ଡେରି ନାଇଁ କରୁଁ, ଦେଖମା। ଦେଖୁନ୍, ଇଟା ହଉଛେ ଆମର୍ ଗେଣ୍ଡୁ ଗଛ ମାନେ ୱାନ୍ ବାଇ ୱାନ୍ କେତେ ସୁନ୍ଦର ହେଇକରି ପୁରାପୁରି ଅଛେ, କେତେ ଗୁଭା ଦେଖୁନ୍। ମତେ ତ ଏନ୍ତାଟା ଦେଖଲେ ବହୁତ ଭଲ୍ ଲାଗ୍ସି। ଇ ଏତ୍କି ଆପଣମାନେ ଯେନ୍ ଦେଖୁଛନ୍, ଇଟା ହଉଛେ ଖାଲି ଗେଣ୍ଡୁ ଗଛ। ତାର୍ ପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ, ଇଟା ହେଉଛେ ଆମର୍ ରିଏଲ୍ ବାଡ଼ି, ଯେନ୍ଥିରେ କି ହେଇଛେ ମୂଲା ଶାଗ। ଦେଖୁନ୍, କେତେ ରକମ୍ ରକମ୍ ମୂଲା ଶାଗ। ମୂଲା ବି ଦେଖୁନ୍, ଛୋଟ୍ ଛୋଟ୍ ହେଇକରି ହେଲାନ। ଆଉ ଇଆଡ଼େ ମୁଇଁ ଦେଖଉଛେଁ ଆପଣଙ୍କୁ ବାଇଗଣ ଗଛ ମାନେ। ଦେଖୁନ୍, ଏଟା ବାଇଗଣ ଗଛ, ଫୁଲ୍ ବି ଫୁଟଲାନ। ଏଟା ଦେଖୁନ୍, ପାଲଙ୍ଗ ଶାଗ, ପାଲଙ୍ଗ ଶାଗ ଗଛ ମାନେ ହେଲାନ। ମୂଲା ଶାଗ୍, ଇମୁଡ଼ୁ ସିମୁଡ଼ୁ ମୂଲା ଶାଗ୍ ଦେଖୁନ୍। ଇଆଡ଼େ ଆମର୍ କୁବି ଶାଗ୍ ହେଇଛେ, କୁବି ଶାଗ। ଇଆଡ଼େ ବି ଏଟା ଟମାଟୋ ଗଛ। ସେଇଠି ଦେଖୁନ୍, ମୂଲା ଗୁଟେ ଏଟା ହେଲାନ, କେତେ ବଡ଼୍ ମୂଲା। ଆଉ ଏଟା ମୋର୍ ଫେଭରାଇଟ୍ ଧନିଆ ପତର୍ ଗଛ, କେତେ ସୁନ୍ଦର ହେଇଛେ। ଆଉ ଏଟା ପିଆଜ୍ ଶାଗ, କେତେ ସୁନ୍ଦର କରୁଛନ୍ ଦାଦା, କେତେ ସୁନ୍ଦର କରୁଛନ୍ ଦେଖୁନ୍। ଏଟା ହେଉଛେ ଆମର୍ ବାଡ଼ି, ଯେନ କି ହେଇଛେ ରକମ୍ ରକମ୍ର ପନିପରିବା ଚାଷ। ଇଆଡ଼େ ବି ବହୁତ ଜାଗା ଅଛେ, ହେଲେ ଇଆଡ଼େ ସବୁ ସଫା କରିକିରି କରବାର୍ ଲାଗି ପଡ଼ବା। କିନ୍ତୁ ଏଟା ହଉଛେ ଦେଖୁନ୍ ଆମର୍ ବାଡ଼ି। ଦାଦା, ହେଟା ପାନି ଯାଉଛେ କେଁ? ପାନି ଯିବା? ହଁ, ଇ ସବୁ ନି କି ଇଆଡ଼େ ବି? ଓହୋ। ଓ, ହେଆଡ଼େ, ହଁ, ଦେଖୁନ୍, ଦେଖୁନ୍। ହଁ, ଏଟା ମୂଲା ଗଛ ମାନେ। ସିଆଡ଼େ ମୂଲା। ଇଟା ଫେର୍ ହେବା ତାଲି ନା? କି ହେଲାନ ହେଟେ ମୂଲା ମାନେ? ଓହୋ। ହଁ। ଲେସୁନ୍ ଗଛ୍? ଆଚ୍ଛା, ଏଇଟା ଲେସୁନ୍ ଗଛ୍? ଛୋଟ ଛୋଟ ଯେନ୍ ହେଇଛେ? ହଁ, ଏଇଟା ଲେସୁନ୍ ଗଛ ଏଇଟା। ହଁ। କେନ୍ଟା ଦିଆହେଇଛେ? ମିର୍ଚା? ହଁ। ଗୋଟେ ମିର୍ଚା ଗଛ ଦିଆହେଇଛେ। ଦେଖଲେ ତ ଆମର୍ ଗାଁରେ କେତେ କେତେ ପନିପରିବା ଚାଷ୍ ମାନେ ହୋଇଛେ। ମତେ ତ, ମୁଇଁ ସବୁବେଲେ ଯେଭେ ବି ଆଏସି ନା ଗାଁକେ, ମତେ ଇ ଏନ୍ତା ଜାଗା ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଟିକେ ଖରାରେ ଆପଣଙ୍କର ଟିକେ ସନରେଜ୍ ବି ଆସୁଥିବା, ତାର୍ ସାଙ୍ଗେ ସାଙ୍ଗେ ଆପଣ ଟିକେ ବୁଲାବୁଲି କରବେ, ବହୁତ ମସ୍ତ ଲାଗ୍ସି। ତ ଏଇଟା ହଉଛି ଆମର ଆଜି ଗାଁର ପୁରା ନଜାରା, ବାଡ଼ି ବଗିଚା। ଆଉ ଫୁଲ ଗଛକେ ଦେଖିଲେ ଆପଣ କାଣା କହିବେ? ଫୁଲ୍ ତ ବହୁତ ରକମ୍ ରକମ୍ର ଫୁଟୁଛେ, ଯେନ୍ଟା କି ମୁଇଁ ଆପଣଙ୍କୁ ଭ୍ଲଗ୍ରେ ବି ଦେଖେଇଥିଲି ଆଗରୁ। ତ ଫୁଲ୍ ଗଛରେ ସବୁ ଟାଇପ୍ସର ଫୁଲ ଗଛ ମାନେ ଅଛେ। ଫୁଲ୍ ଗଛ ପାଖକେ ନେଇଯିମି। ଇଆଡ଼େ ବି ଆମର୍ ଫୁଲ ହେଇଛେ, ଗେଣ୍ଡୁ ଫୁଲ। ତାପରେ ଇଟା ଦେଖୁନ୍, ବହୁତ ସୁନ୍ଦର, ପୁରା କ୍ୟୁଟ୍ ସା ହ୍ୱାଇଟ୍ କଲର୍ ଅଛେ, ଆଉ ଗୋଟେ ତାର ବାସ୍ନା ନା ବହୁତ ବଢ଼ିଆ ହେ। ଓ, କାଁ ହେଲା ବାବୁ? ବେଲୁନ ଫାଟିଗଲା। ବେଲୁନ ଫାଟିଗଲା? ସେ ବେଲୁନ ଫାଟିଗଲା କେଁ? ସେ ଆଉ ଗୋଟେ ବେଲୁନ ଫାଟିଗଲା ବୋଲଛନ୍ ବାବୁ। ଫାଟିଗଲା। ଆମର ଇ ଗଛ ମାନେ ଅଛି। ଇଆଡ଼େ ବି ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଗେଣ୍ଡୁ ଗଛ ଅଛି। ତାରପରେ ଆମର୍ ଅପରାଜିତା ଗଛ ବି ଅଛି, ଗୁଭା ଅପରାଜିତା ବି ଅଛି ଆଉ ସିଙ୍ଗିଲ ଅପରାଜିତା ବି ଅଛି। ଏଟା ଦେଖୁନ୍, ଆମର ସେ ଜୁଇ ଫୁଲ ମାନେ ଅଛି, ଜୁଇ ଫୁଲ ଅଛି, କଦଲୀ ଗଛ ଅଛି। ଆଉ ସିଆଡ଼େ ଆପଣ ଯେନ୍ ଦେଖୁଛନ୍, ଏଟା ଆମର୍ ସ୍ଥଳପଦ୍ମ ଗଛ ଅଛି। ଇତାର ଫୁଲ ନା ବହୁତ ବଡ଼ ବଡ଼ ହେସି, ସିରିୟସଲି ବହୁତ ବଡ଼ ବଡ଼ ହେସି। ଆଉ ସିଆଡ଼େ ଆପଣ ଯେନ୍ ଦେଖୁଛନ୍, ହେଟା ହଉଛେ ତରାଟ ଫୁଲ ଅଛି। ତାରପରେ ଆମର ମନ୍ଦାର ଫୁଲ ମାନେ ଅଛି, ସେ ହ୍ୱାଇଟ୍ ଫୁଲ ଅଛି। ଆପଣମାନଙ୍କୁ ମୋର୍ ଇ ଭ୍ଲଗ୍ କେନ୍ତା ଲାଗଲା, ସିଓର କମେଣ୍ଟରେ କହେବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। Bye bye.